ଯେତେ ବି ଆମର୍ ଚାଷୀ ଭାଇମାନେ ଅଛନ୍ ଆଜ୍ଞା, ସେ ଲୋକର୍ ଲାଗି ବହୁତ ବଡ଼ ଖୁସି ଖବରଟେ ଆସିଛେ ଆଜ୍ଞା। ଦେଖୁନ୍, କାଲି ଥିଲା ଆମର୍ ନୂଆପଡ଼ାର ନିର୍ବାଚନ, ଆମର୍ ଯେନ୍ଟା ଇଲେକ୍ସନଟା ଥିଲା, ଭୋଟ୍ ମାନେ ଦେଲେ କାଲି ସମସ୍ତେ। ଆପଣମାନେ ସ୍କ୍ରିନ୍‌ରେ ଦେଖୁଥିବେ ଆଜ୍ଞା, ମୁଇଁ ଇନେ ମାରି ଦଉଛେ ନୂଆପଡ଼ା ଇଲେକ୍ସନ। ଦେଖୁନ୍ ଆପଣମାନେ ସମସ୍ତେ, କାଲି ଆମର୍ ଯେନ୍ ବିଜେପି ଥିଲେ, ବିଜେପିଟା ୱିନର୍ ହେଇଛେ ଇଠାନେ। ଇଠାନେ ଆପଣମାନେ ଦେଖିପାରୁଥିବେ, ଇଣ୍ଡିଆନ୍ ନ୍ୟାସନାଲ୍ କଂଗ୍ରେସ ଯେନ୍ଟା ଅଛେ ଆମର୍ ଭୋଟ୍, ଇଟା ଅଛେ ଆଜ୍ଞା, 40,121 ହେଇଛେ, ଜାନଲେ କି ନି? ତାପରେ ଆମର୍ ଭାରତୀୟ ଜନତା ପାର୍ଟି ଯେନ୍ଟା ଅଛେ, ବିଜେପି, ବିଜେପି ୱିନର୍ ହେଇଛେ ଆଜ୍ଞା। ଆମର୍ ବିଜେପିର ଭୋଟ୍ ଅଛେ 1,23,869 ଆଜ୍ଞା, 1,23,869ଟା ଭୋଟ୍ ଅଛେ। ସେ ଖୁସିନେ ଆମର୍ ସରକାରଟା କାଣା କରିଛନ୍, କାଲି ସାଙ୍ଗେ ସାଙ୍ଗ୍ ଡିକ୍ଲେୟାର କରିଦେଇଛନ୍ ପିଏମ୍ କିଷାନ 21 ନମ୍ବର କିସ୍ତି ଆଜ୍ଞା। ଯେତେ ବି ଆମର୍ ଚାଷୀ ଭାଇମାନେ ଅଛନ୍, ସେ ଲୋକର୍ ଲାଗି ଗୁଟେ ବହୁତ ବଡ଼ ଖୁସି ଖବର ହେ। ଦେଖୁନ୍ ଆପଣମାନେ, ପିଏମ୍ କିଷାନଟା କେବେ ପାଇବେ ଯେ ଦେଖଉଛେ ଆପଣମାନକେ। ଆପଣମାନେ ବି ଏନ୍ତା ପିଏମ୍ ଇଭେଣ୍ଟ ଲେଖିକରି ଆପଣଙ୍କର କ୍ରୋମ୍ ବ୍ରାଉଜରକେ ଯାଇକରି ଆପଣମାନେ ନିଜେ ଚେକ୍ କରିପାରବେ। ଦେଖୁନ୍, ଆମର୍ ଯେନ୍ ପିଏମ୍ କିଷାନଟା ଅଛେ ଆଜ୍ଞା, 4 ଦିନ 6 ଘଣ୍ଟା 35 ମିନିଟ୍, ଇଟା ସେକେଣ୍ଡ ଯେନ୍ଟା କଟିଥିଲେ ଆସୁଛେ, ଆପଣମାନେ ଦେଖିପାରୁଥିବେ। ଆର୍ 4 ଦିନ ଅଛେ ଆଜ୍ଞା, ବୁଝଲେ କି ନି? ଆପଣ ସେ 21 ନମ୍ବର କିସ୍ତି ଆପଣଙ୍କରଟା ପାଇବାର୍ ଲାଗି ଆର୍ 4 ଦିନ ଅଛେ। ଆମର୍ ଯେନ୍ଟା ସରକାରଟା କାଲି ଡିକ୍ଲେୟାର କରିଛନ୍ 21 ନମ୍ବର କିସ୍ତି, ଆପଣମାନେ 19 ତାରିଖରେ, ଆମର୍ ଯେନ୍ 21 ନମ୍ବର କିସ୍ତିଟା ମିଲବା ବୋଲି କହୁଛନ୍, 19 ତାରିଖରେ ଆପଣମାନେ ପାଇପାରବେ ଆଜ୍ଞା। ଦେଖୁନ୍, ଆଜି ହଉଛେ ଆମର୍ 15 ତାରିଖ ଆଜି ହଉଛେ ଆଜ୍ଞା, ବୋଲେ ଆପଣମାନେ ଆଜ୍ 4 ଦିନ ଅଟକୁନ୍, 4 ଦିନ ଭିତରେ ଆପଣଙ୍କର ପିଏମ୍ କିଷାନଟା 21 ନମ୍ବର କିସ୍ତି ଆପଣଙ୍କର ଖାତାରେ ପଡ଼ବା ଆଜ୍ଞା। ଦେଖୁନ୍, ଇଟା ମୁଇଁ ନି କହେବାର୍, ସରକାର ନିଜେ ଡିକ୍ଲେୟାର କରିଛନ୍। ଆର୍ 4 ଦିନ ଅଛେ ବୋଲିକିନା ସରକାର ଇନା ଲେଖି ଦେଇଛନ୍, ଆପଣମାନେ ତ ଦେଖେଇ ଦେନି ଆପଣଙ୍କର ଆଗେ। ଆପଣମାନେ ପିଏମ୍ ଇଭେଣ୍ଟ ଲେଖିକରି ଆପଣଙ୍କର କ୍ରୋମ୍ ବ୍ରାଉଜରକେ ଯାଇକରି ଆପଣମାନେ ନିଜେ ଚେକ୍ କରିପାରବେ ଆଜ୍ଞା। ଆର୍ 4 ଦିନ ରହେଲା ଆମର୍ ପିଏମ୍ କିଷାନ ପଡ଼ବାର୍ ଲାଗି। ଯେତେ ବି ଆମର୍ ଚାଷୀ ଭାଇମାନେ ଅଛନ୍, 4 ଦିନ ଭିତରେ ଆପଣମାନେ ସମସ୍ତେ ପିଏମ୍ କିଷାନ 21 ନମ୍ବର କିସ୍ତି ପାଇବେ ଆଜ୍ଞା। 19 ତାରିଖ, 19 ନଭେମ୍ବରରେ ଆପଣମାନେ ପିଏମ୍ କିଷାନ 21 ନମ୍ବର କିସ୍ତି, ଯେତେ ଲୋକ୍ ପିଏମ୍ କିଷାନ ମାନେ ପାଏସ, ସମସ୍ତେ ପାଇବେ। 4 ଦିନ 6 ଘଣ୍ଟା 34 ମିନିଟ୍ ଆଜ୍ଞା, ବୁଝଲେ କି ନି? ଇନା ଲେଖିଦିଛେ, ପୁରା ମେନସନ୍ କରାହେଇଛେ, ସାଫ୍ ସାଫ୍ ଦେଖିପାରୁଥିବେ ଆପଣମାନେ। 19 ନମ୍ବର କିସ୍ତି, ସରି, 21 ନମ୍ବର କିସ୍ତି ଆପଣମାନେ 19 ତାରିଖରେ ପାଇବେ। ଯେନ୍‌ମାନେ ବି ପିଏମ୍ କିଷାନ ପାଏସନ୍, ସେମାନେ ପାଇପାରବେ। ଆର୍ ବହୁତ ଲୋକଟା କଟିଛେ ଆଜ୍ଞା, କାଣା ପ୍ରୋବ୍ଲେମ୍ ହେଇଛେ ଯେ ସେଟା ମାନେ ଆପଣମାନେ ଦେଖିଥିବେ। ଆମର୍ ଯେନ୍ ପିଏମ୍ କିଷାନର ୱେବସାଇଟ୍‌କେ ଯାଇକରି ଆପଣମାନେ ଆପଣଙ୍କର ଷ୍ଟାଟସ୍ ମାନେ ଚେକ୍ କରୁନ୍, କାଣା ଅସୁବିଧାଟା ହେଇଛେ ଯେ। ଆର୍ ଯେନ୍ ମାନଙ୍କଟା କାଗଜ ପତର ଠିକ୍ ଅଛେ ବୋଇଲେ ସେ ଲୋକେ ତ ପିଏମ୍ କିଷାନ ପାଇବାର୍ ଲାଗି କେନ୍ ଅଟକେଇ ନି ପାରନ୍, ସମସ୍ତେ ପାଇବେ। ଯେନ୍ ମାନେ ପିଏମ୍ କିଷାନ ପାଏସନ୍, 21 ନମ୍ବର କିସ୍ତି 19 ତାରିଖ, ଆମର୍ ଯେନ୍ 4 ଦିନଟା ରହୁଛେ, 4 ଦିନ ଭିତରେ ଆପଣମାନେ ସମସ୍ତେ 21 ନମ୍ବର କିସ୍ତିଟା ପାଇବେ ଆଜ୍ଞା, 19 ତାରିଖ ପାଇବେ। ତ ଭିଡ଼ିଓଟା ଏତେ ଥିଲା, ଆପଣମାନକେ ନିହାତି ଆମର୍ ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ବି ଭିଡ଼ିଓଟା ଭଲ୍ ଲାଗଲା ଆଜ୍ଞା, ଆପଣମାନେ ଆମର୍ ଭିଡ଼ିଓକେ ଲାଇକ୍ କରିକିନା ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାକେ ନି ଭୁଲବେ। ଆପଣମାନେ ଆମର୍ ଚ୍ୟାନେଲ୍‌କେ ଯାଇକରି ଦେଖିପାରୁଥିବେ, ମୁଇଁ ଅଡ଼ି ନଡ଼ି ଏନ୍ତା ଦିନକେ ଗୋଟେ ସୁଭଦ୍ରା ଯୋଜନା, ପିଏମ୍ କିଷାନ ନି ଛାଡ଼ୁଛେଁ ଆଜ୍ଞା, ବୁଝଲେ କି ନି? ଧନ୍ୟବାଦ।